ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ରଶ୍ମି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ରଶ୍ମି କୁକିଂ ବ୍ଲଗ୍‌କେ। ଆର୍ ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ବଢ଼ିଆ ଥିବେ। ଆର୍ ଆଜ୍ ସୋମବାର ଦିନ, ଆର୍ ଟାଇମ୍ ହେଇଗଲାନ 7:30 ଆଡ଼େ ବାଗିର୍ ହେଇଛେ। ଆର୍ ଆଜ୍ଞା ଡ୍ୟୁଟି ପଲାଲେନ, ଆର୍ ମୁଇଁ ଆଜିକା ନାସ୍ତା ପତର୍ କିଛି ନି ବନାବାର୍ କାଲି। ଆର୍ ରାତିର ରୁଟି ଥିଲା ବେଲେ ଆଜ୍ଞା ଖାଇକରି ପଲାଲେ। ଆଉ ଛୁଆମାନେ ମୁଇଁ ଘର୍ ଘୁରା ଟିକେ ଝରାଝୁରି କରମି ବୋଲି ବୋଇଲେ ନାସ୍ତା ଆମେ ବନେଇଦେମୁ ବୋଇଲେ। ଆଉ କେନ୍ତା ବନଉଛନ୍ ଯେ ଛୁଆମାନେ ଦେଖୁନ୍। ରନ୍ଧା ଘରକେ ଯାଉଛେଁ। ଦେଖୁନ୍, ମୋର୍ ବାଲ୍ କାନ୍ ପୁରା ବାଉରି ହେଇଯାଇଛେ। ଇଟା ଦେଖୁନ୍, କାଲିର୍ କା ମୁଇଁ କଲର୍ ଗୁଟେ ଲଗେଇଛେଁ, ନାହେଲେ ତ କେନ୍ତା ହେଇଥିଲା। ଦେଖୁନ୍, ଇଟା ନନି ବନଉଛେ। କାଣା ବନଉଛେ ଗୋ? ଆଲୁ ପରଠା ବନଉଛନ୍ ପରେ। ଦେଖୁନ୍, କେତେ ଇଟା ବନେଇଛନ୍ ଯେ। ଦେଖୁନ୍, ଇଟା ଆଲୁ ଚଖା ବନେଇଛନ୍, ଆଉ ଇଟା ଆଉ ଅଟା ଚିଟକିଛନ୍। ଆଉ ଇଟା ଦେଖୁନ୍, ନନି ଗୋଲ୍ କରୁଛେ। ଆଉ ମୋର୍ ଝି ମାନେ ବହୁତ ଜଲ୍ଦି ଶିଖିଗଲେ ରୁଟି ବନାବା। ତ ଦେଖୁନ୍, ଇଟା ବନଉଛନ୍। ଆଉ ଦେଖୁନ୍, ଇଟା ଗୁଟେ ଛୋଟ ଟ୍ରାଏ କରିଛନ୍, କେନ୍ତା ବନିଛେ ଦେଖୁନ୍, ଛୋଟଟା ଗୁଟେ। ଆର୍ ଇଟା ନନି ଦେଖୁନ୍, କେନ୍ତା କରି ଆଲୁ ଭରୁଛେ, ଗୋଲ୍ ଗୋଲ୍ କରି ଦଉଛେ। ଆରୁ ମୁଇଁ ଯେନ୍ ଦିନେ ବନେଇ ନି ପାରେ ବୋଇଲେ ନା, ନନି ମାନେ ଆମେ ବନେଇ କରି ଖାଇମୁ ବୋଲସନ୍ ଦୁଇଟା। ଆର୍ ଇଟା ଦେଖୁନ୍, ନନି ଗୋଲ୍ କରି କରି ପକେଇ ଦେଇଛେ, ଭରି ଦଉଛେ। ଆର୍ ଦେଖୁନ୍, ମୋର୍ ଘର୍ ଦୁଆର୍ କି ଦୁହି ପଟ କେନ୍ତା ଛିନ୍ ଛିତର୍ କରି ଦେଇଛନ୍। ଦେଖୁନ୍, ଇଟା ଯେନ୍ତେ ହିଁ ପକେଇ ଦେଇଛନ୍ ଇଟା। ଆଉ କେନ ନୁନ୍ ଡବା, କେନ ତେଲ୍ ଡବା, କେନ କାଁ କାଁ ଡବା। ଦେଖୁନ୍, ଇଟା ଛୁଆମାନେ ଆର୍ ଜାନବେ କାଁ, ବନଉନ୍ ହେନେ ବୋଇଲି ଆର୍ କହିଲି। ଆରୁ ବନଉଛନ୍। ହେ, ଆମର ଆଡ଼େ ଦେଖୁଛନ୍, କୁକୁର୍ ଗୁଟେ ଘରକେ ଢୁକି ଆଉଛେ ଯେ। ବାହାର ଦେଖୁନ୍, ଇଟା ବାହାରର ଗେଟ୍‌କେ ମେଲା କରି ଦେଇଛେ ଯେ, ଏ କୁକୁର୍ ପଲେଇ ଯାଉଛେ। ଏତେ ଘରକେ ଢୁକି କରି ଖାଇଦେସି। ଦେଖୁନ୍, ଆମର କୁକିକେ ଟିକେ ଦେଖେଇ ଦଉଛେଁ। ହେଇ, କୁକି। ଆମର୍ ଘରେ ଏନେ ବହୁତ ଜାଲା ହେଇଯାଇଛେ, ତ ମୁଇଁ ଏଛିନକା ଜାଲା ଟିକେ ଝାରମି। ଆଉ ଦେଖୁନ୍, ଏଇଟା ମୁଇଁ ବାହାର କରିଛେଁ ବାଡ଼ି ଜାଲା ଝାରବାର୍ ଲାଗି। ଟିକେ ନାଇଁ ଝାରଲେ ଭଲ୍ ନାଇଁ ଲାଗେ। ଚା ଟିକେ ଗରମ କରିଦେ ତ ଦାଦାକେ ଦେମି। ତ ଦେଖୁନ୍, ମୁଇଁ ଏନ୍ତା ଏନ୍ତା ଇଟା ଝାରି ଦଉଛେଁ ସବୁଆଡ଼େ କୁନ୍ହା କୁନ୍ହି। ଇଟା ଦେଖୁନ୍, କେତେ ଏଟେ ପୁରା ଜାଲା ଟିକେ ଥିଲେ ଭଲ୍ ନି ଲାଗେ। ତ ଝାରି ଦଉଛେଁ। ତ ଏଛିନକା ଯେନ୍ ନୂଆ ଗାନା ଗୁଟେ ବାହାରିଛେ, କାଏଁ ଗାନା ବୋଲସନ୍ ରେ, କାଏଁ ଗାନା ରେ ନନି? କଚା ବାଦାମ, କାଣା ଭଜା ବାଦାମ ବୋଲଛନ୍, କାଁ କାଣା ଗୁଟେ ଏନ୍ତା ବୋଲୁଛନ୍, କଚା ବାଦାମ, ଭଜା ବାଦାମ। ତ ଦେଖୁନ୍, ମୋର୍ ପାସେ ଅଛେ ଭଜା ବାଦାମ। କାଲକା ଏଟା ଘିନିଥିଲି 10 ଟଙ୍କା। ତ ନନି ମାନେ ଏଛିନକା ଗାଇଲେ ବେଲେ ମତେ ଟିକେ ବି ମନ୍ ଲାଗଲା। ବେଲେ କାଁ କାଣା ବୋଇଲା ଯେ ସେଟା ତ ମୁଇଁ ନାଇଁ ଜାନି, ବାକି ମୋବାଇଲ ଦେଇକରି କାଁ କାଣା ଏନ୍ତା ସେନ୍ତା ବୋଇଲା, କଞ୍ଚା ବାଦାମ, ଭାଜା ବାଦାମ ବୋଇଲା ବେଲେ ମୋର୍ ପାସେ ବି ଅଛେ ରେ ନନି ବୋଲଛେ, ନନି ମାନକୁ କଞ୍ଚା ବାଦାମ, ଭଜା ବାଦାମ ବୋଲଛେ। ଦେଖୁନ୍, ନନି ମାନେ ବି ଟିକେ ଟିକେ ନାଚି ପକଉଛନ୍। ମୁଇଁ ଦେଖିଦେଲି ବେଲେ ବନ୍ଦ କରିଦେଲେ। ତ ଆମେ ତିନି ମାନେ, ମତେ ନା ବହୁତ ଦୁଃଖ ଲାଗୁଛେ। ଆଜ୍ କାଲୁ ହେଲା ନା ମୁଇଁ ପୁରା କାନ୍ଦୁଛେଁ। କାଲ୍ ନା ମୋର୍ କାକା, ବାପା ସମସ୍ତେ ଭିଡ଼ିଓ କଲିଂ କରିଥିଲେ। ଆଉ ମୋର୍ ମା, ମୋର୍ କାକି ସମସ୍ତେ, ଆମେ ବୁହେନ୍ ଭିତରୁ ଅଛୁଁ, ଆମେ ସାତଟା ବୁହେନ୍। ଆରୁ ଭାଇ ଭିତରୁ ତିନିଟା, ବେଲେ ଆମେ ନା 10ଟା ଭାଇ ବୁହେନ୍, ଆପଣମାନଙ୍କୁ ମୁଇଁ କହିଥିଲି। ତ ମୋର୍ ଭାଇ, ଆମେ ଛଅଟା ବୁହେନ୍ ବିହା ହେଇଗଲୁନ, ପାଞ୍ଚଟା ବୁହେନ୍, ଆଉ ଦୁଇଟା ଅଛନ୍। ତ ମୋର୍ ବୁହେନ୍ ଯେନ୍ଟା ଅଛେ କୁନ୍ଦିଟା, ତ ସେ ତାକେ ବିହା ନାଇଁ କରୁ। ଆଉ ଯେନ୍ଟା ମୋର୍ କକାର ଝି ଗୁଟେ ଅଛେ, ସେ ପଢୁଛେ ଏଛିନ୍କା, ବେଲେ ସେ ତାକେ ବି ବିହା ନାଇଁ କରୁ। ବେଲେ ମୋର୍ କାକାର ପୁଅର ସେ ପୁଅକେ ବିହା କରୁଛନ୍ ତ ବାବୁକେ, ଆମର୍ ସାନଟା, ଇ ବଡ଼ ବାବୁ ବିହା ହଉଛେ। ତ କିନି ସେଦିନ ତ ଆପଣମାନଙ୍କୁ ଦେଖେଇଥିଲି, ଦେଇ ମୋର୍ କାକା ଆଉ ମୋର୍ ଦାଦାକେ କାର୍ଡ଼ ଦେଇ ଆସିଥିଲେ। ତ ବୁଧବାର ଦିନେ, ଇ ବୁଧବାର ଦିନେ କେତେ ତାରିଖରେ ନାନୀ? 6 କି 9 ଏନ୍ତା ତାରିଖ ଅଛେ ଯେ ମୁଇଁ ଭୁଲି ଯାଉଛେଁ ଦେଖୁନ୍। ତ ତାର୍ ବିହା ଅଛେ ଚୁରକା, ତ ସମସ୍ତେ ଆସ୍ବେ। ତ ମୁଇଁ ନି ଆସ୍ଲି, ଆସ୍ବାର୍ ଯେ ନା ଆମର୍ ଘରର୍ ଲୋକ୍ ବହୁତ୍ ପୁରା ଦୁଃଖ ଅଛନ୍, ଆଉ ମତେ ବି ବହୁତ୍ ପୁରା କାନ୍ଦି ଲାଗ୍ସି। ଆଉ ମୁଇଁ ଏନ୍ତା ଜାଗାନ ପଡ଼ିଛେଁ ଯେ ମାନେ କିହେ ନି ନ, ମାନେ ହେଲ୍ପ ବୋଇଲେ କାଣା କି ଘରେ ଦେଖଭାଲ କରବାର୍ ଲାଗି କିହେ ନି ନ, ଆଜ୍ଞା ଏକଲା। ବୋଇଲେ ସେଥିର ଲାଗି ନା ମୋର୍ ମନ ବହୁତ ଦୁଃଖ ଅଛେ। ତ ମୁଇଁ ସେଦି ହେଇ ନି ପାରବାର୍ କି ଇଦି ହେଇ ନି ପାରବାର୍। ମୁଇଁ ଆମର୍ କିହେ ବି ଏନ୍ତା ଖରାପ୍ ହେଲେ ବି ମୁଇଁ ଯାଇ ନି ପାରେ କି ଏନ୍ତା ବିହା ଶାଦି ଥି ବି ଯାଇ ନି ପାରେ। ମତେ ବହୁତ ଏନ୍ତା ଦୁଃଖ ଲାଗ୍ସି ଘର୍ ଯିବାର୍ ଲାଗି। ତ ମୁଇଁ ଯାଇଥିଲେ ଆପଣମାନଙ୍କୁ ନେଇଥିତି। ତ ନେଇ ଯିବାର୍ ବେଲେ ନା କାଲିକା ମୋର୍ କାକା ବାପା ବହୁତ୍ କାନ୍ଦଲେ ବେଲେ ସେଥିର ଲାଗି ଆପଣମାନଙ୍କୁ ବି କହିଦଉଛେ। ଇଟା ବିହା ଦୁଇଟା ତିନିଟା ବିହା ହେଲାନ, ମୁଇଁ କେହେନି ବିହା ଥି ଯାଇ ନି ପାରବାର୍। ତ ସେଥିର ଲାଗି ମତେ ବହୁତ୍ ଦୁଃଖ ଲାଗୁଛେ। ଆଉ ଇଆଡ଼େ ବି ଦୁଃଖ ଲାଗୁଛେ ଛାଡ଼ି କରି ଯିବାର୍ ଲାଗି। ମୋର୍ ଶଶୁର୍ ଏନ୍ତା ହାଲ୍ ଥି ନିନ କି ଛାଡ଼ି କରି ଯିବାର୍ ବେଲେ ସେଥିର ଲାଗି ଦେଖେଇ ଦଉଛେଁ। ତାହାକୁ ତ ଆନିଛୁ ହସ୍ପିଟାଲନୁ, ତ ତାପରେ କେନ୍ତା ଅଛନ୍ ଯେ ଦେଖେଇ ଦଉଛେଁ। ସେଥିର ଲାଗି ନା ଛାଡ଼ି କରି ଯିବାର୍ ଲାଗି ମନ୍ ନି ଲାଗବାର୍। ଇଟା ନେଇ ଗଲି ଯେ କାଁ ହେଲା, ଆର ଥରେ ଅଧେ ଦେଖମା, ଆଉ ତ ଦୁଇଟା ବିହା ଅଛେ ବୋଲିକରି ଫିର୍ ମୋର୍ ମନ୍କେ ବୁଝେଇ ଦଉଛେଁ। ତ ମୋର୍ ଶଶୁର୍କେ ଟିକେ ଦେଖେଇ ଦଉଛେଁ। ଏତ୍କିରେ ଏନ୍ତା ହେଇଗଲି ନା, ମତେ ଛାଡ଼ି କରି ଯିବାର୍ ଲାଗି ମନ୍ ନି ଲାଗବାର୍। ଦେଖୁନ୍, ହେଟା ଶୁଇଛନ୍। ତ ଆଜିର ମୋର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ ପ୍ଲିଜ୍ ଲାଇକ୍, କମେଣ୍ଟ କରି କରି ଜରୁର୍ କହେବେ। ଆଉ ଭଲ୍ ଲାଗଲେ ଲାଇକ୍ କରବାର୍ ନି ଭୁଲବେ। ଆର୍ ଯେନ୍ ଯେନ୍ ମାନେ ବି ନୂଆ ଜୁଡ଼ିଛନ୍ ମୋର୍ ଚ୍ୟାନେଲ୍ ଥି, ତାହାକୁ ବହୁତ ସାରା ୱେଲକମ୍। ଆର୍ ଯେନ୍ ଯେନ୍ ମାନେ ମୋର୍ ଫ୍ୟାମିଲି ମେମ୍ବର ହେଇ ସାରସନ୍, ତାହାକୁ ବହୁତ ସାରା thank you. ତ ଆପଣମାନେ ଏନ୍ତା ପ୍ୟାର୍ ଦଉଥନ୍ ମତେ, ଆର୍ ଏନ୍ତା ସପୋର୍ଟ କରୁନ୍, ତ ମୁଇଁ ନୂଆ ନୂଆ ଭିଡ଼ିଓ ନେଇକରି ଆସ୍ମି। ମୋ ଦାଦାକୁ ମୁଇଁ କହିଛେଁ, ଯଦି ବି ସେନର୍ ଯଦି ବି ଭିଡ଼ିଓ ବନାବୁ ବୋଲେ ମୋର୍ ନିକେ ବଟାବୁ ବୋଲେ ମୁଇଁ ଆପଣମାନଙ୍କୁ ଟିକେ ସେୟାର କରମି। ମୋର୍ ଭାଇ ଆମର୍ ଗାଁ ନୁ କେନ୍ତା ବିହା କରସନ୍ ଟା। ତ ଟାଇମ୍ ପାଏବା ବେଲେ କରବା ବେଲେ ମୁଇଁ ଜରୁର୍ ଆପଣମାନଙ୍କୁ ଦେଖାମି। ତ ଦେଖୁନ୍ ନନି ମାନେ, ଏନ୍ତା କରି କରି ରୁଟି ପରଠା ବନେଇ ସାରିଦେଲିନ କେତେ କେତେଟା। ଦେଖୁନ୍, ଇଟା ନନି ବନଉଛେ, ତାୱାରେ ଦେଇଛେ। ତ ଫିର୍ ଆଜିର ଭିଡ଼ିଓ ମୁଇଁ ଇନ ଏଣ୍ଡ କରୁଛେଁ। ମୁଇଁ ଡେଲି ମୋର୍ ମା ବାପାର୍ କଥା ଲାଗି ଡେଲି ଟିକେ ଟିକେ କାନ୍ଦୁଛେଁ, ନେଇ ଯାଇ ପାରଲି ବୋଲିକରି। ତ ଆଜିର ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲିକରି ଆଶା କରୁଛେଁ। ତ ଫିର୍ ମୁଇଁ କାଲ୍‌କେ ନୂଆ ଭିଡ଼ିଓ ନେଇକରି ଆସ୍ମି। ରଖୁଛେଁ, ବାଏ ବାଏ।